ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ ଆର୍ ଆପଣମାନେ ବି ଭଲ୍ ଥିବେ। କେତେ ବାଜିଲାନ ଗା? 11 ବାଜବା, ନାଇଁ, 11:30 ହେଲାନ, 11:30 ହେଲାନ। ସେ ଆମ୍ମା ଯାଇଛେ, ସେ କାଣା ଘଷି ଘୁଷା ହେବାର୍ ଲାଗି ସେ ତାରିଣୀ ମା ଘରକେ ଯାଇଛେ। ଆରୁ ପଣସ୍ କାଟିଦେଲା ଯାଇଛେ ବଲ ତ, ତ ପଣସ୍ ସିଝେଇ ଦେଲା ଆରୁ ଯାଇଛେ। ଆରୁ ମୁଇଁ ଭାତ୍ ପାଣି ବସେଇଦେଲି ସେ ପଣସ୍ ଉତରେଇ କରି। ଆର୍ ଭାଜି ଭୁଜା କାଟିବି, ଝିଅ ନାଇଁ ଆବାର୍, ତାର୍ ବାବୁ ଯାଇଛେ ଖେଲି, ଆଜି ତାର୍ ଛୁଟି, 3 ଦିନ ଛୁଟି। ତ ଇଟା ପାଣି ବସେଇ ଦେଇଛେଁ, ଇଟା ହଉଛେ ପଣସ୍, ପଣସ୍ ରାନ୍ଧମୁ। ଇଟା ସକାଲର୍ ସୁଜି ଅଛେ। ସେ ଝିଅ କହେଲା କି ସକାଲେ ସୁଜି ଖାଇବି ଆର୍ ଯିବି ସୁଜି ବନେଇଦେ ବଏଲା ବୋଲିକରି କହେଲା ବଲ ତ। ତ ସୁଜି ବନେଇଦେଲି, ତାପରେ ନାଇଁ ଖାଏନା ବଏଲା, ଆରୁ ହେ ସାଙ୍ଗେ ଭାଗଲା। ବାବୁ ତାର୍ ବାପା ସାଙ୍ଗେ ଗଲା, ଟିଫିନ୍ ଖାଇଲା ବାହାରେ, ଇଟଲି ଚାରିଟା ଖାଇଲି ବଏଲା, ହେ ସାଙ୍ଗେ ରହିଯାଇଛେ। ରାତିର୍ ରୁଟି ବି ଅଛେ, ତାର୍ ବାପା ନାଇଁ ଖାଏନା। ଆଏଲା ମହାରାଜା ହେଦେ। କାର୍ ଘରେ ଖେଲି ଯାଇଥିଲୁ? ତ ରୁଟି ବି ଅଛେ, ତାପରେ ବାସି ଅଛେ, ମଡ଼ିଆ ପଖାଲର ବାସି ଅଛେ। ଆଜି ମଡ଼ିଆ ନେଇଗଲି ନା ଆମ୍ମା। ତ ରାନ୍ଧବାଟା ଷ୍ଟାର୍ଟ କରୁଁ। ନନି କାନି ଯା, ଯା। କାଁ ହେଲା ଯେ? ତ ଭାଜି ଟିକେ କାଟସି, ଆରୁ ତାର୍ ବାପା କାଣା କାଣା ଆନିଛନ୍, ଭାଜି ଆନିଛନ୍, ଆରୁ ଟମାଟୋ, ବାଇଗଣ ଆର୍ ମୁନଗା ଆନିଛନ୍। ତାର୍ ବାପା ମାର୍କେଟନୁ ଆନଲେ ଭାଜି, କୁବି ଆର୍ ମୁନଗା। ତ ମୁନଗା ତାଜାଟା ଦେଖଲି ଆର୍ ମୁଇଁ ସେକେନୁ କାଟି ପକେଇଲି, ଆରୁ ଦେଖଲି ବଲେ ନେଇକେନୁ ବେସନ ଟିକେ ପରା ଥିଲା। ତ ହଉ, ଯେନ୍ତା କରି ବି ଲଟର୍ ପଟର୍ କରିଦେମା ଆରୁ ସଟାପଟା କରିଦେମା ବୋଲିକରି ଏନ୍ତା କାଟି ତ ଦେଇଥିଲି ନା ବଲନୁ। ତ ଏନେ ବାଟଲା ମସଲା ଟିକେ ଥିଲା ଯେ ବାଟଲା ମସଲା, ନୁନ୍, ମିର୍ଚା ଆର୍ ହଲ୍ଦି ଗୁଣ୍ଡ ଦେଇଦେଲି, ଆରୁ ସୋରୋ ନେଇ ହିନା ବଲନୁ। ଛଟକିଆ ଛଟକିଆ ହେଲା ସେ ବେସନ୍। ତ ତାପରେ ତେଲ୍ ଦେଖଲି, ତେଲ୍ ବି ତ ଟିକେ କମ୍ ଅଛେ। ତାପରେ ଯାହା ଯେତ୍କି ହେବା ହେତ୍କି ହେବା, ମୁଇଁ ଛାନିଦେବି, ଆର୍ ନାଇଁ ହେଲେ ମୁଇଁ ଭାଜିଦେବି ଟିକେ ପରା ତେଲ୍ ହେଲେ ବୋଲିକରି। ତ ଦେଖଲି ବଲେ ନେଇକେନୁ ଟିକେ ଟିକେ କରି ପକେଇଲି ବଲନୁ ଖୁବ୍, ହେଲେ ତ ନାଇଁ ହୁଏ, ସିଝେନା କି ନାଇଁ। ତ ହେଥିର୍ ଲାଗି ଇଟା ପୁରା ଗୋଲେଇ ଦେଲି, ତେଲ୍ ବସେଇ ଦେଲି, ଆର୍ ବେସନ୍ ଟିକେ ଅଧିକ୍ ଥିଲେ ଭଲ୍ ଲାଗିଥିତା। ତ ପିଲା ଛୁଆମାନେ ବି ପସନ୍ଦ କରସନ୍ କି ନାଇଁ। ତ କରି ଦେଖଲି ଯେ ବେସନ୍ ଟିକେ ଅଧିକ୍ ଥିଲେ ଖାଇ ବି ଥିତେ ବଲନୁ, ପିଲା ଟୁକେଲ୍ ବି ହେଲେ ବି ଖାଇଲେ ଆର୍ ମୁଇଁ ବି ଖାଇଲି। ଏତ୍କି ଏଖା ତେଲ୍ ଅଛେ ଇଟା। ତାପରେ ଗୁଟେ ଗୁଟେ କରି କମ୍ କମ୍ କରି ଛାନିଦେଲି ବଲନୁ, ଖୁବ୍ ନାଇଁ କରି, ପାଞ୍ଚ ଛଅ ଥର କରି ହେନ୍ତି ହେନ୍ତି କରି, ହେନ୍ତି ହେନ୍ତି କରି ଛାନିଦେଲି। ତାପରେ ଟିକେ ପରା ତେଲ୍ ଅନଗରି ବି ଗଲା। ତାପରେ ଖାଇଦେଲୁ, ତାର୍ ବାପାକେ ପରେ ଆଏଲାକେ ଦେଲି। ଆରୁ ସବୁ ଲୋକ୍ ଟିକେ ଟିକେ ଖାଇଦେଲୁ, ଅଧା ନାଇଁ ସିଝିଥାଇ ବୋଲୁଥାଏ ଟିକେ, ସେ ବଡ଼୍ ବଡ଼୍ ହେଲାଟା କି ନାଇଁ ସେ ବାବୁ। ତ ସେ ସରୁ ସରୁଟା ସିଝିଲାଟାକେ ଖାଇଦେଲୁ, ଅଧା ଫିକି ଫୁକା ଦେଲୁ, ହେନ୍ତି ତ ହେସି ପିଲା ଛୁଆ ଘରେ, ଆର୍ କାଁ କରବ କହ। ତ ଇଟା ଗୁଟେ ହାତେ ଧରିକରି ଗୁଟେ ହାତେ ମୋବାଇଲ୍ ଭିଡ଼ିଓ କରବାଟା ବି ଟିକେ ଅସୁବିଧା ହଉଛେ, କିନ୍ତୁ ମୋର୍ ଷ୍ଟାଣ୍ଡ ମାନେ ତ ଭାଙ୍ଗିଗଲା। ସେ ହ୍ୟାଣ୍ଡେଲ୍ ବାଲା ଷ୍ଟାଣ୍ଡ ଗୋଟେ ବି ଭାଙ୍ଗିଗଲା। ତାପରେ ସେ ପୁରା ବଡ଼୍ ଷ୍ଟାଣ୍ଡ ଗୋଟେ କିଣିଥିଲି କିନି, ସେଟା ବି ଭାଙ୍ଗିଗଲା। ତ ଆରୁ ଜଣେ ଭଉଣୀ ମକେ ପଚାରୁଥିଲେ ବଲ ତ ଯେ ନାନୀ, ତମର୍ ନାଇଁ ସେକାନୁ ୟୁଟ୍ୟୁବ୍ ଅର୍ନିଂ ହେଲାନା କି ନାଇଁ ବୋଲିକରି। ତ ମୋର୍ ୟୁଟ୍ୟୁବ୍ ଅର୍ନିଂ ନାଇଁ ହେବାର୍ ବଲ ତ, ମୋର୍ ସେ କ୍ରାଇଟେରିଆ ନାଇଁ ପୁରା ହେବାର୍ ତା। କେବକେ ହେବା ଯେ ସେଟା ସେ ଭଗବାନଙ୍କର ଆଶୀର୍ବାଦ ହେଲେ ତ ଦୁଇ ଗୋଡ଼େ ଡେଗାତିନା ଆରୁ ଖୁସିନେ ନାଚ୍ତିନା ବଲନ। ତ ଇଟା କାଲିରର୍ ଭିଡ଼ିଓ କି ପରଦିନର୍ ଭିଡ଼ିଓନେ କମେଣ୍ଟ କରିଥିଲେ ଯେ ଦିଦି, ତମର ୟୁଟ୍ୟୁବ୍ ପଇସା ଆଏଲାନା କି ନାଇଁ ବୋଲିକରି, ବଲେ ସେ ଯେନ୍ ମୋର୍ ପଇସାର ଭିଡ଼ିଓ ନାଇଁ ଦେଇଥିଲି କେଁ ହେଟା। ତ ନାଇଁ ହେବାର୍ ତା ଭଏନ୍, ହେଲେ କହେମି ନା ମୁଇଁ ଭିଡ଼ିଓନେ। ଆରୁ ପଇସା ଆଏଲେ ତ ଯାକେ ବି ସରଦା ଲାଗ୍ସି କି ନାଇଁ, ନିଜର୍ କାମ୍ କବାର୍ ଗୁଟେ ଦେଖେଇ କରି ପଇସା ପାଏବାଟା। ତ ହେନ୍ତି ଇଟା ଚାର୍ ପାଞ୍ଚ ଥର୍ କରି କରି କାଢ଼ିଦେଲି, ତାପରେ ଖାଇଦେଲୁ ବଲନୁ। ତ ତାପରେ ସବୁ କାମ୍ ଧାମ୍ ସରେଇଲି, ସନ୍ଧ୍ୟାନେ ଇଟା ପାଣି ମାରଲା ଭୁରି ଭୁରି କରି କରି। ବାବୁ ଯାଇଛେ ତାର୍ ଆର୍ଟସ୍ କ୍ଲାସ୍। ଖୁବ୍ ନାଇଁ ମାରି, ପବନ୍ ବି ଖୁବ୍ ନାଇଁ କରି କି ବର୍ଷା ବି ନାଇଁ କରି, ଖାଲି ଭୁଇଁ ଭିଜଲା ଏନ୍ତି ଟିକେ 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 ପାନି ମାରୁଛେ ଇଟା। ଆରୁ ମୁଇଁ ଇଟା ବସିଛେଁ ଝରକାନେ। ଆରୁ ଇଆଡ଼େ ନାଇଁ କନୁ, ଇ ରାସ୍ତା ତ ଟିକେ ଅଧା ଖଣିଆ ହେଇଛେ କି ନାଇଁ, ତ ଲୋକମାନେ ଆସି ଆସି କରି ଭାଗୁଛନ୍ ଯେ ମୁଇଁ ଇଟା ବସ୍ଲି ଆର୍ ଦେଖିକରି ମକେ ହସା ଲାଗୁଥାଏ। ଇନୁ ରିଟର୍ନ କଲେ ହସା ବି ଲାଗ୍ସି ଆର୍ ଦୁଃଖ୍ ବି ଲାଗ୍ସି ବଲନୁ, କାଁ କର୍ମା କହ। ଇଟା ଆର ଦିନର୍ ସକାଲର୍ ଭିଡ଼ିଓ। ଇଟା ସକାଲେ ନିକେ ମୁଇଁ କେତେ 5 ବଜାକେ ଉଠିଥିଲୁ ନା ବଲନୁ, ସେ ଆମର୍ ପଡ଼ାର୍ ବଡ଼ ବାପା ଗୁଟେ ମରିଗଲେ କିନି, ରାୟପୁର୍କେ ନେଇଥିଲେ। ତ ଇଟା ଖୁରି ଗିନା ନାଇଁ ମାଜବାର୍ ତା ବଲନୁ, ଖାଲି ଗ୍ୟାସ୍ ଫ୍ୟାସ୍ ପୁଛି ଦେଇଛେଁ। ଆର୍ ବାବୁ ନନି ମାନେ ସବୁ ଲୋକ୍ ଶୋଇଛନ୍, ବାବୁ ଶୋଇଛେ ଇନେ, ବାବୁ ଆର୍ ମୁଇଁ ଶୋଇଛୁଁ କିନି। ତ ତାର୍ ବାପା ନନି କରି ସେଆଡ଼େ ଶୋଇଛନ୍। ତ ଭାଜି ଥିଲା ନାଇଁ କାଢ଼ିଥାଇ, ତ ଭାଜିକେ ମୁଇଁ କାଟିଦେସିଁ ବଲେ ସେ ତାର୍ ବାନ୍ଧଲାଟାକେ କିନି କାଟିଦେସିଁ ଆର୍ କାଢ଼ିଦେସିଁ ଆର୍ ପୁରା ଫେଲେଇ କରି ରଖିଦେମି ବଲେ ଏଟା କାଟି ଦଉଛେଁ ତାର୍ ସେ ଡୋର୍ ମାନକେ। ଆରୁ ରାତିନେ ନାଇଁ ବୁତରେଇ ନା ହେ, ଆର୍ ଚଣା ଟିକେ ବୁତରେଇ ଦେସିଁ ବଲେ ସେ 11-12 ବଲେ 10-11 ବଜେ ତ ରାନ୍ଧମୁ କିନି, ତ ହେତ୍କି ବେଲେ ହେବା ବୋଲିକରି ଏଟା ସବକେ ବାହାର୍ କରିଦେଲି। ସେ କାଲି ଆନ୍ଲାଟା କିନି ତ ଅଧା ରାନ୍ଧ୍ନୁ, ଅଧା ଥିଲା। ତ ଜଲ୍ଦି କାମ୍ ସରାଲେ ତ ସେ ମଶାନ୍ ଘର୍କେ ଯିବ କିନି। ତ ପାଖର୍ଟା ଟିକେ ଆଗ୍ରୁ ଗଲେ ବି ଭଲ୍ ଲାଗ୍ସି, ଆଗ୍ରୁ ନାଇଁ ଗଲେ ସେ ସବୁ ଲୋକ୍ ଯାଇଥିବେ ଆର୍ ନିଜେ ନାଇଁ ଗଲେ ଭଲ୍ ନାଇଁ ଲାଗେ କିନି। ତ ଏଟା ଚଣା ଏବେ ଟିକେ ବୁତରେଇ ଦେଲି। ସେଟା ବି ବୁତରିବା କି ନାଇଁ ଯେ କିଏ ଜାନେ ବୋଲିକରି ଭାବ୍ଲି। ତାପରେ ଆମ୍ମା, ମୁଇଁ ମଶାନ୍ ଘର୍କେ ଯାଇଥିଲି କିନି, ତ ଆମ୍ମା ଇଆଡ଼େ ସିଝେଇ ଦେଇଥିଲା ନା। ତ ତାର୍ ବାପା ଉଠଲେ ଚା ପିଇବେ ବୋଲିକରି ଚା ଟିକେ ବି ବସେଇଦେଲି। ତାର୍ ବାପା ଉଠିଥିଲେ, ଚା ବନେଇ କରି ନି ଦେଲି କିନି, ନି ଦେଲା ବେଲେ ଆର୍ ଥରେ ଶୋଇଦେଲେ ଯେ ନାଇଁ ଉଠାଇନା, ତାପରେ ଉଠଲାକେ ଚା ଦେଲି। ତ ଚା ଟିକେ ବସେଇ ଦେସି ବଏଲି ଆର୍ ତାପରେ ଖୁରି ଗିନା ମାଜି ଗଲି, ତାପରେ କାମ୍ ଧାମ୍ ସରେଇଲି ଆର୍ ସେ ମଶାନ୍ ଘର୍କେ ଗଲୁ। ତାପରେ ଖୁବ୍ ଲୋକ୍ ଆଇଲେ ବଲନ୍, ଡେରି ହେଲା ଟିକେ, କେତେ 9:30 କି ହେନ୍ତି ହେଲା, ଖୁବ୍ ବି ଡେରି ନାଇଁ ହେଇ। ସେନୁ ସେ 2 ବଜାକେ କି 12 ବଜାକେ ମଲାକେ ତ ସେ ସାଙ୍ଗେ ସାଙ୍ଗେ ଧରିକରି ଭାଗି ଆଇଲେ କିନି, ଦୁରିଆଟା ତ ହେନ୍ତି ହେସି। ଆରୁ କେତେ ଲୋକ୍ ହେଇଥିଲେ ସେ, ତାକର୍ ଘର୍ ଖୁବ୍ ବଡ଼୍ ଫ୍ୟାମିଲି କିନି, ତ ଖୁବ୍ ଲୋକ୍ ହେଇଥିଲେ ଆର୍ ପଡ଼ା ପାଟ୍କର୍ ଲୋକ୍, ଦୁରିଆ ଲୋକ୍ ବି ଆଇଥିଲେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ଆରୁ ଟିକେ ସପୋର୍ଟ କରବେ ବଲ ତ, ଯେନ୍ତା କି ମୋର୍ ଅର୍ନିଂ ଆଏବା। ମୋକେ ଅର୍ନିଂ ଆଏଲେ ଆପଣମାନକେ ବି ତ ଖୁସି ଲାଗ୍ବା ନା। ଗୋଟେ ଲୋକ୍ ନାଇଁ ସେ କାନୁ କାମ୍ ଧାମ୍ କରି କରି ବି ତ ଗୋଟେ ଲୋକ୍ ପଇସା ପାଉଛେ ବୋଲେ ଖୁସିର୍ କଥା କି ନାଇଁ, ଭଲ୍ ଲାଗ୍ସି। ମୋକେ ତ ଖୁବ୍ ଭଲ୍ ଲାଗ୍ସି ଲୋକମାନକର୍ ଭିଡ଼ିଓ ମାନେ ଦେଖଲେ। କେତେଟା ଲୋକର୍ ଭିଡ଼ିଓ ମୁଇଁ ଖୁବ୍ ଦେଖ୍ସି, କେନ୍ ଦିନ ଗୋଟେ ତାକର୍ ଭିଡ଼ିଓ ମୁଇଁ କହିବି ହେଁ, ବତେଇବି କାର୍ କାର୍ଟା ମୁଇଁ ଭିଡ଼ିଓ ଦେଖ୍ସି ବୋଲିକରି। ତ ଇଟା ଚା ବନଉଛେଁ, ଅଦାକେ ଚାନୁଛେଁ ବଲ ତ। ବନେଇବି ଆର୍ ରଖିଦେଇଥିବି, ଆର୍ ପରେ ତାର୍ ବାପାକେ ଦେବି। ତାର୍ ବାପା ଯାଇଥିଲେ, ମୁଇଁ ଯାଇଥିଲୁ ମଶାନ୍ ଘର୍। ତାର୍ ବାପା ଆଗେ ଆଇଲେ, ଗାଧି କରି ଭାଗିଥିଲେ ନା, ଆର୍ ମୁଇଁ ଆଇଲି। ଆଇଲାକେ ଫେର୍ କପଡ଼ା ଲତା ଧୁଇଲି, ମୋର୍ଟା ପିନ୍ଧିଥିଲାଟା, ତାର୍ ବାପାର୍ଟା ମୁଡ଼୍ ମୁଡ଼ା ଧୁଇ କରି ଗାଧବାର୍ ପଡ଼୍ସି ବଲନୁ। ଅଧା ଲୋକ୍ ତ ବନ୍ଧେ ଏଖା ଗାଧି ଦେସନ୍, ତ ଗୁଟେ ଘରର୍ ବନ୍ଧକେ ଯାଇଥିଲି କିନି, ବନ୍ଧକେ ଗାଧି ବଲେ ଖୁଜାଲା। ତ ଇଥର ଆଇଲି ଆର୍ ଥରେ ଗାଧଲି ଘରେ, ସେ ଥର ବି ଗାଧଲି। ବନ୍ଧକେ ଯାଇକରି ଆଇଲେ ବି ଗାଧି ହେସି। ଆଗ ସିନା ନାଇଁ ଗାଧି ହଉଥି, ସଫା ପାଣି ହଉଥିଲା ବଲନୁ। ଏବେ ତ ଗାଧି ହଉଛେ ନା, ଘରେ ବି ଗାଧୁଛୁଁ, ବନ୍ଧେ ବି ଗାଧୁଛୁଁ, ହେନ୍ତି। ତ ଆମ୍ମାକେ ନେଇ ଯାନା, ଆର୍ ଆମ୍ମା ଗଲେ ନି କେନ ମଶାନ୍ ଘରକେ ଗଲେ ପୁରା ଆଲାଜିଆ ହେଇଯାଇସି, ଆର୍ ଗୁଟେ କେନ୍ତା ହେଇଯାଇସି ଯେ 3-4 ଦିନ୍ ତେ ତାର୍ ସେଗେର୍ ନାଇଁ ଥାଏ ନା। ହେଥିର୍ ଲାଗି ତୁଇ ନାଇଁ ଯାନା, ମୁଇଁ ଯିବି ବଲସି, ଆର୍ ମୁଇଁ ଯାଇସି ଇଥରେ କେତେ ଦିନ୍, କେତେ ଘରକେ ବଲନୁ। ତ ମୋର୍ ଝିଅ ମୋର୍ ପାଖେ ବସିଛେ, ମୁଇଁ ଭଏସ୍ ଓଭର୍ ଦଉଛେଁ। ଆଜି ଆମର୍ ପଡ଼ାନେ ବବା ଗୁଟେ ମରିଗଲା ବଲନ, ତ ହେଥିର୍ ଲାଗି ମୁଇଁ ଆଜି ଜଲ୍ଦି ରାତିନେ ଉଠଲି ଆର୍ କାମ୍ ଧାମ୍ ସରେଇଲି ଆର୍ ତାଙ୍କର୍ ଘରକେ ଗଲି କିନି। ସେ ବବା ରାୟପୁରନେ କେ ଟ୍ରିଟମେଣ୍ଟ କରବାର୍ ଲାଗି ନେଇଥିଲେ ବଲ ତ, 4 ଦିନ୍ କି 5 ଦିନ୍ ହେନ୍ତି କି 8 ଦିନ୍ ପରା ହେବା ନା। ତ ନେଇଥିଲେ ତ ଭଲ୍ ହେଲା ନା ବୋଲିକରି କହେଲେ। ହେଁ, ତାପରେ ହଠାତ୍ ନେଇକେନ ମରିଗଲା ରାତିନେ ବୋଲିକରି ସକାଲେ କହେଲେ କିନି। ତ ଉଠଲି ଆରୁ କାମ୍ ଧାମ୍ ସବୁ ସରେଇଲି, ତାପରେ ମଶାନ୍ ଘରକେ ଗଲୁ, ତାପରେ ବୁଡ଼୍ ଦେଇକରି ଆଇନୁ ବନ୍ଧୁ, ତାପରେ ଘରେ ଗାଧଲି, ତାର୍ ବାପାର୍ କପଡ଼ା, ମୋର୍ କପଡ଼ା ସବୁ ଧୁଇଦେଲି ସର୍ଫନେ, ମୁଡ଼୍ ଧୁଇକରି ଗାଧଲି। ଆର୍ ଆମ୍ମା ରାନ୍ଧିଥିଲା ନା, ଆମ୍ମା ଭାତ୍ ବି ନେଇଦେଲା ନା ବଲନୁ ସେ ମରା ଘରକେ। ଆର୍ ନନୀକେ ମୁଇଁ ଭାତ୍ ଦେଲି, ଆରୁ ଇଆଡ଼େ ଆଇଛେଁ। ଘରେ ତ କୁଲର୍ ଚାଲୁଛେ, ବଁ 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 କରୁଛେ। ଆମର୍ ଆଡ଼େ ଆମର୍ କୁଲର୍, ତାପରେ ଆମ୍ମାର୍ ଆଡ଼େ ଆମ୍ମାର୍ କୁଲର୍। ପୁର୍ନା ଘରକେ ଆଇକରି ମୁଇଁ ଭିଡ଼ିଓ ବନଉଛେଁ। ଭିଡ଼ିଓ ବନାବାର୍ ଲାଗି ବି କେତେ କଲି, କେତେ ଝଗଡ଼ା। ଆମର୍ ଘର୍ ପୁର୍ନା ଘର୍, ତାରା ରଙ୍ଗା ଘର୍, ଆରୁ ସେ ରେଙ୍ଗେନ୍ ଖାଚାନ୍ ଚୁଇଲ୍ କି ନାଇଁ ବୋଲସନ୍ ହେନ୍ତି। ତ ବାବୁ ଗାଧୁଛେ, ନନୀ ଗାଧଲା ନା ଆରୁ ଖାଉଛେ। ସେ ଖାଉଛେ ନା। ତରକାରୀ ଆଲୁ, କୋବି, ବାଇଗଣ ଆର୍ ଏଟା ଚିପ୍ସ। ଏବେ ନାଇଁ କରବା ତ ଖାଲି ଆଣିଛୁ। ଏବେ କହ। ଦିଲ ବାଲା ପାପଡ଼, ଗୋଲ ବାଲା ପାପଡ଼, ସେ ସକନାଲା ବାଲା ପାପଡ଼ ଆଣିଛୁ। ଚନା ବୁତରେଇଥିଲି ବଲନୁ, ଏଟା ସକାଲେ ଆଜି ବୁତରେଇଥିଲି, ନାଇଁ ରାନ୍ଧି ନା, ତ ରାତକେ ରାନ୍ଧବି ନାଇଁ ହେଲେ କି ଏବେ ରାନ୍ଧିଦେବି ଯେ, ଏବେ ରାନ୍ଧି ଦେସି ନା। ସିଝେଇ ତ ଦେଇଛେ ନା ଆମ୍ମା। ଆଉ ଏଇଟା ଭାତ୍ ସେ ମରା ଘରକେ ନେଇ ଦଉଁ ପରେ ବଡ଼ ଡେକ୍ଚିନେ ଭାତ୍ ରାନ୍ଧିଛେ, ଏଇଟା ରାନ୍ଧି ଦେସି। ଆଉ ଏଇଟା ତରକାରୀ, ଶାଗ ସିଝେଇ ତ ଦେଇଛେ ନା, ଖାଲି ଖଟି ଦେବି, ମସଲା ବି ଅଛେ ନା ଏତେ। ନାଇଁ ହେଲେ ତାର୍ ବାପାକେ ଟମାଟୋ ବି ପୁଡ଼େଇ ଦେବି ବଲନ, ଏଇଟା କରି କରିବି। ମୁଇଁ ଦୁଇ ଥର ଗାଧଲି କି କେନ୍ତା ଯେ ମୋକେ ଶୀତ୍ ଲାଗୁଛେ, ଶାଲ୍ ଉଡ଼ିଥିଲି ଆର୍ ଢାକି ହେଇଥିଲି। ରାନ୍ଧି ଦେସି ଚଣା।